So hey guys, welcome to our channel. This is a series we are starting called Teaching My Brother Everything I Know. And today is the day one of teaching. And in this video, I'll be teaching my brother how to operate a DSLR. So this is a DSLR, Canon 200D Mark II. If I want to show you, here is the Canon 200D Mark II. And first of all, ଭାଇ, ଗୁଟେ କାମ କର ତୁଇ, ଇଟାକେ ବଲସନ୍ ଷ୍ଟ୍ରିପ୍, ଇଟାକେ ତୁଇ ତୋର ବ୍ୟାଙ୍କରେ ଉଲେଇ ହ ଫାର୍ଷ୍ଟ। ହେଟା ଉଲେଇ ହେଲୁ ବୋଲେ କାଣା ହେବା ଭାଇ କି ପ୍ରୋଟେକ୍ସନ୍ ମିଲବା, ବୋଲେ ଇଟା ନାଇଁ ପଡ଼ି ଯାଏ ନା ତୋର ଇଠାନୁ, ହେଲା? ଓକେ, ବୁଝଲୁ? ଓକେ, ଦେନ୍ କ୍ୟାମେରାକେ ଅନ୍ କରବାର୍ ଲାଗି ଭାଇ, କ୍ୟାମେରାକେ ଅନ୍ କରବାର୍ ଲାଗି ଇଟା ହଉଛେ ଆମର ଷ୍ଟାର୍ଟ ଅନ୍ ଅଫ୍ ବଟନ୍, ଇଟା right here, right here, this one. Okay, ଇଟାକେ ତୁଇ କିନି ଦେଖ, ଇଟା ଅଫ୍ ନା ଅଛେ କିନି ତାର ଇଟା? ଇଟା ଅଫ୍ ନା ଅଛେ, ଇଟାକେ ତୁଇ ଅନ୍ କର। ଅନ୍ କଲୁ? ଅନ୍ କଲୁ ବୋଲେ ଏବେ କ୍ୟାମେରା ଆଏବା। ଏନେ ଦେଖ, ଡିସପ୍ଲେ ଜଲଲା, ଜଲଲା କି ନି? ଓକେ। ସୋ ଏବେ କାଲ କାଣା କରବୁ? ଏବେ କାଲ ଇ ବଟନ୍‌କେ କ୍ଲିକ୍ କରବୁ ବୋଲେ କିନି ଷ୍ଟାର୍ଟ ହେବା। କ୍ଲିକ୍ କର ଏଟାକେ। ଦେଖ, ଷ୍ଟାର୍ଟ ହେଲା। ଏବେ କାଲ ଦୋ ବୋଲଛେ, "To apply effect, press the creative asset button." Show ଏଟାକେ ଓକେ ମାରବୁ, ହେଲା, ଓକେ ମାରେ ନା। ଠିକ୍ ଅଛେ, ଓକେ ମାରଲୁ। ତାପରେ ଓକେ ମାର ଫିର୍ ସେ। ଓକେ, ଏବେ ଦେଖ, ଉପରେ ଗୁଟେ କଭର ଲାଗିଛେ ଭାଇ DSLRର ଆଗାଡ଼େ, ହେଟାକେ ପ୍ରେସ୍ କଲୁ, କାଢ଼ଲୁ, ଭେରି ଗୁଡ୍। ଓକେ। ଆଚ୍ଛା, ଏବେ ଦେଖ, ଇଟାକେ କହେସନ୍ ସଟର ବଟନ୍। ଇଟା କ୍ୟାମେରାକେ ଭଲସେ ଧର। କ୍ୟାମେରାକେ କେନ୍ତା ଧରବୁ? ହଁ, ହେନ୍ତା ଧରବୁ। ଭେରି ଗୁଡ୍। ଇଟା ହଉଛେ ସଟର ବଟନ୍। ତୋର ଫିଙ୍ଗର ସବୁବେଲେ ଇନେ ରହବାର ଅଛେ। ହେଲା? ହଁ, ହେନେ ରହବାର ଅଛେ। ଓକେ। ଆରୁ ଜାଣା ବି ହେତକେ ଇନେ ଦେଖବୁ, ଇଟାକେ ଟିଲ୍ଟ ବି କରିପାରବୁ, ମୁଡ଼ି ବି ପାରବୁ, ହେନ୍ତାର ମୁଡ଼ି ପାରବୁ। ତାପରେ ଇ ସଟର ବଟନ୍‌କେ ପାରେ କ୍ଲିକ୍ କଲୁ ବୋଲେ ଫୋକସ୍ ହେବା। ପାରେ କ୍ଲିକ୍ କର ଏଟାକେ। ଦେଖ, ଫୋକସ୍ ହେଲା କି ନି? ଫୋକସ୍ ହେଲା। ଆଚ୍ଛା, ଆର୍ ଥରେ ଚିପବୁ ଆରୁ କ୍ଲିକ୍ କରିଦେବୁ ହେଟାକେ ବୋଲେ ଫଟୋ କ୍ଲିକ୍ ହେଇଯିବା। କ୍ଲିକ୍ କର ପାରେ। ଦେଖ, ଫଟୋ କ୍ଲିକ୍ ହେଇଗଲା। ଦେଖ, ଫଟୋ କ୍ଲିକ୍ ହେଇଗଲା କି ନି? ବୁଝଲୁ? ଓକେ। ତାପରେ ସେ ଫଟୋକେ ଦେଖବାର୍ ଲାଗି ହେଲେ ଇଟା ଗୁଟେ ପ୍ରିଭ୍ୟୁ ବଟନ୍ ଅଛେ ଇନେ ତଲେ। ହେନେ କ୍ଲିକ୍ କରବୁ ବୋଲେ ସବୁ ଜିନିଷ୍ ହେତକେ ଦେଖା ପାଇବୁ ତୁଇ। ହେନ୍ତା କରି ଜୁମ୍ ବି କରିପାରବୁ, ହେନ୍ତା ଜୁମ୍ ବି କରିପାରବୁ। ଜୁମ୍ କରବା ଟ୍ରାଏ କର। ଓକେ, ମତେ ଏଟା ଦେ। ଜୁମ୍ କରବା ଟ୍ରାଏ କର। ଦେଖ, ଜୁମ୍ ବି ହେଲା କି ନି ଭାଇ? ରାଇଟ୍। ଏବେ ବ୍ୟାକ୍ ବଟନ୍ ବି ଅଛେ, ହେନେ ବ୍ୟାକ୍ କରିପାରବୁ, ବ୍ୟାକ୍ କର। ବ୍ୟାସ୍, ବ୍ୟାକ୍ କରିପାରଲୁ କି ନି? ତାପରେ ଭାଇ ଫେର୍ ସେ ଇ ବଟନ୍‌ରେ କ୍ଲିକ୍ କରବୁ ବୋଲେ ସବୁ ଜିନିଷ୍ ଫେର୍ ସେ କ୍ୟାମେରା ବଟନ୍‌କେ ଆସିଯିବୁ। ଓକେ? ଏବେ କାଲ ତୁଇ ସୁଟ୍ କରିପାରବୁ, କଣ୍ଟିନ୍ୟୁ କରିପାରବୁ ସୁଟ୍। ଠିକ୍ ଅଛେ? ଓକେ। ତାପରେ ନେକ୍ସଟ ଆମେ ଗୁଟେ କାମ କର୍ମା, ନେକ୍ସଟ ଆମେ ଭିଡ଼ିଓ କେନ୍ତା ବନାବୁ ସେଟା ଦେଖମା। ଭିଡ଼ିଓ ବନାବାର ଲାଗି ଭାଇ ଦେଖ, ଇଟା ଅଫ୍ ବଟନ୍ ଅଛେ, ଭାବୁଛୁ କେଁ? ଅଫ୍ ବଟନ୍ ଅଛେ, ତାପରେ ଅନ୍ ବଟନ୍ ଅଛେ, ତାପରେ ଇଟା ଭିଡ଼ିଓର ସାଇନ୍ ଅଛେ କି ନି? ଆର୍ ଟିକେ ଇଆଡ଼େ କରବୁ ବୋଲେ ଭିଡ଼ିଓ ରହିଯିବା ହେତକେ। ହେଲା? ଓକେ, ଭିଡ଼ିଓ ହେଇଗଲା। ଆଚ୍ଛା, ଦେଖ ଇଆଡ଼େ। ତାପରେ ଇଟାକେ ଚିପବୁ ବୋଲେ ଭିଡ଼ିଓ ଷ୍ଟାର୍ଟ ହେବା ହେତକେ। ଚିପି ଦେଖ। ଦେଖ, ଭିଡ଼ିଓ ଷ୍ଟାର୍ଟ ହେଇଗଲା। ଏବେ ଭିଡ଼ିଓ ଗୁଟେ ବନେଇ ଦେ। ବୁଝଲୁ କି ନି? ହେଲା, ଭିଡ଼ିଓ ବନେଇ ପାରଲୁ। ଫେର୍ ସେ ବନ୍ଦ କରବାର ଅଛେ ବୋଲେ ହେନେ ଏକା ଚିପବୁ। ହଁ, ବନ୍ଦ ହେଇଗଲା। ଏବେ ଭିଡ଼ିଓ ଦେଖବାର ଅଛେ ବୋଲେ କେନେ କ୍ଲିକ୍ କରବୁ ଭାଇ? ଏବେ ଶିଖେଇଥିନି। ଭିଡ଼ିଓ ଦେଖବାର ଅଛେ ବୋଲେ ଇନେ। ହଁ, ବେସ୍, ଭେରି ଗୁଡ୍। ଓକେ, ଏବେ ସେ ଭିଡ଼ିଓକେ ପ୍ଲେ କର। ଇଟା ସେ ଭିଡ଼ିଓ ନା? ଏଇ ଦି ତଲଟା ଭିଡ଼ିଓ ବଟନ୍ ଏନ୍ତା ଥିବା, ଫଟୋ ସେନ୍ତା। ଅନ୍ କର। ଓକେ? ନାଇଁ, ଭଲ୍ୟୁମ୍, ଭଲ୍ୟୁମ୍। ଭଲ୍ୟୁମ୍ ବି ଅଛେ, ଭଲ୍ୟୁମ୍ ବି ଅଛେ। ପଛେ ମୁଇଁ ତୋତେ ସେଟା ଦେଖାମି, କେନ୍ତା କରି ହେସି। ଇନେ ଡିଲିଟ୍ କରି ହେବା ଇ ଭିଡ଼ିଓ? ହଏ, ଭିଡ଼ିଓକେ ଡିଲିଟ୍ ବି କରିପାରବୁ। ଏଇଟା। ହଁ, ହେନୁ ଡିଲିଟ୍ ବଟନ୍ କ୍ଲିକ୍ କରିବୁ ବୋଲେ ଡିଲିଟ୍‌ର ଅପସନ୍ ଆଇବା, ଇରେଜ୍ କରିଦେବୁ ବୋଲେ ଡିଲିଟ୍ ହେଇଯିବା। ଓକେ? Very good. ଜାନଲୁ ଆଜି? କାଣା ଶିଖଲୁ ଆଜି? ଆଜି ଶିଖିନି ଅନ୍ ଅଫ୍, ଡିଲିଟ୍, ଭିଡ଼ିଓ, ସବୁ। ଠିକ୍ ଅଛେ? ହଁ। ତାପରେ କାଲକେ ଆମେ ଆର୍ ଭଲସେ ଶିଖମା, କେନ୍ତା କିନା ଫଟୋ ଭିଡ଼ିଓ ବନେଇ ପାରବୁ। ଓକେ? ଚାଲ, ଠିକ୍ ଅଛେ।